ଦେଖ, ଧାନ୍ ଚାଷ୍‌ରେ ଲଟାଟା ବହୁତ ବଡ଼ ସମସ୍ୟା ଏ। ଦେଖୁନ୍, କେଁ କରସନ୍ ବହୁତ ଲୋକ୍, ଲଟାକେ ଆଗରୁ କଣ୍ଟ୍ରୋଲ କରବାର୍ ଲାଗି ବହୁତ ଲୋକ୍ ନି ଚାହନ୍, ଲଟାକେ ପାଁଲେଇ ନି ଦେବାର୍ ଲାଗି ନି ଚାହନ୍। ଆଉ ଲଟାକେ କେଁ କରସନ୍, ସେମାନେ ବଢ଼ି ଦେବେ, ଆଉ ଲଟା ବଡ଼ ବଡ଼ ଯେତେବେଲେ ହେଇଯାଏସି, ଯେନ୍ ବି ଲଟା ମରାକେ ସେମାନେ ପ୍ରୟୋଗ କରବେ, ସେ ଲଟା ମରାକେ ପ୍ରୟୋଗ କଲେ ଲୋ ଡୋଜ୍‌ରେ, କମ୍ ଡୋଜ୍‌ରେ କେଁ ହେସି, ସେ ଲଟାଟା କଣ୍ଟ୍ରୋଲ ନି ହୁଏ। ଆଉ ସେଥିର୍ଲାଗି ସେମାନେ କେଁ କରସନ୍, ହାଇ ଡୋଜ୍ ଦେଇଦେସନ୍। ହାଇ ଡୋଜ୍ ଦେଇଦେବାର କାରଣରୁ ଧାନ୍‌ଟା ଲାଲ୍ ହେଇଯାଏସି, ଆଉ ଧାନ୍‌ଟା ବହୁତ ଦିନ ତକ୍ ନି ବଢ଼େ, ଦବି କରି ରହିଯାଏସି। ତ ଇ ଜାଗାରେ କେଁ ହେସି, ଆମର୍ ଉତ୍ପାଦନରେ କମି ହେସି। ତ ସେଥିର୍ଲାଗି ଆମେ ଲଟାକେ ଆଗରୁ ଯଦି ନି ପାଁଲେଇ ଦେମା ବଏଲେ କେନ୍ତା ହେବା? ଇ ଜିନିଷଟା ମୁନଷର୍ ମାଇଣ୍ଡରେ ରହେବାର୍ କଥା। ଆଉ ଲଟାକେ ନି ପାଁଲେଇ ଦେବାର୍ ଲାଗି ଆଜ୍ ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ଲଟା ମରାଟେ ଆନିକରି ଆସିଛେ, ପ୍ରି ଏମର୍ଜେନ୍ସି ବାଲା ଲଟା ମରା, ଯେନ୍ଟା କି ଲଟା ନି ଆଏବାର୍ ଆଗରୁ ଦିଆହେସି। ଆଉ ସେ ଲଟା ମରାର ନାଁ ହେଲା ପିଟ୍ରାକୋଲୋର। ପିଟ୍ରାକୋଲୋର ବାବଦରେ ଇ ଭିଡିଓରେ ଆମେ ଡିଟେଲ ଆକାରେ ଜାନମା। ଆଉ ଇ ଭିଡିଓ ଯଦି ଆପଣମାନେ ଦେଖିଲେ ବଏଲେ, ଯଦି ଆପଣମାନେ ଧାନ୍ ରୁଇଛନ୍ ବଏଲେ, ଆପଣମାନଙ୍କର ଧାନ୍ ଚାଷ୍‌ରେ ଲଟା କେତେବେଲେ ବି ନି ହୁଏ। ଆଉ ଇଟାକେ ଆପଣମାନେ କେନ୍ତା ହିସାବେ ପ୍ରୟୋଗ କରବେ, ସବୁ ଜିନିଷ ମୁଇଁ ଆପଣମାନଙ୍କୁ ବତଉଛେଁ। ତ ଚାଲୁନ୍, ଆମେ ଏଇ ଭିଡିଓକେ ଷ୍ଟାର୍ଟ କରୁ। ଦେଖୁନ୍, ଇ ଯେନ୍ ପିଟ୍ରାକୋଲୋରଟା ଅଛେ, ଇଟା ପିଟ୍ରାକୋଲୋର ହଉଛେ ଗୁଟେ ପ୍ରି ଏମର୍ଜେନ୍ସି ବାଲା ଗୁଟେ ଲଟା ମରା ଏ। ପ୍ରି ଏମର୍ଜେନ୍ସି ଲଟା ମରା ବଏଲେ ଲଟା ଆସବାର ଆଗରୁ ଇ ଲଟା ମରାକେ ପ୍ରୟୋଗ କରାଯାଏସି। ଆଉ ଇ ଲଟା ମରାକେ ଯଦି ଯେନ୍ ଯେନ୍ ମାନେ ଯଦି ପ୍ରୟୋଗ କରିଛନ୍ ବଏଲେ, ଦେଖୁନ୍, ଇଟା କାମ୍ କେନ୍ତା କରି କରସି। ଆମେ ଯଦି ପିଟ୍ରାକୋଲୋରକେ ଆମେ ଯଦି ପ୍ରୟୋଗ ଯଦି କର୍ମା ବଏଲେ, ଯେତେବେଲେ ଆମେ ଧାନ୍ ଆମେ ଯେତେବେଲେ ରୁଇଛୁଁ, ରୁଇ ସାରଲା 2 ଦିନ ପରେ ଯଦି ଆମେ ପିଟ୍ରାକୋଲୋରକେ ଯଦି ଆମେ ପ୍ରୟୋଗ କଲା ବଏଲେ, ଦେଖ କେଁ ହେସି, ଯେନ୍ ଜାଗାରେ ପ୍ରୟୋଗ କର୍ମା ସେ ଜାଗାରେ କେଁ ହେସି, ଗୁଟେ ଲେୟାରଟେ ବନେଇ ଦେସି। ପିଟ୍ରାକୋଲୋର ଗୁଟେ ଲେୟାରଟେ ବନେଇ ଦେସି। ଆଉ ସେ ଲେୟାର ବନିଗଲେ କେଁ ହେସି, ଲଟା ଆଗକେ ଆସି ନି ପାରେ। ସେ ଜାଗାରେ ଲଟା କଣ୍ଟ୍ରୋଲ ହେଇକରି ଲଟାଟା ରହିଯାଏସି, ଲଟା ଆଗକେ ବଢ଼ି ନି ପାରେ। ଏଇ ଜାଗାରେ କେଁ ହେସି, ଲଟା ବହୁତ କମ୍ ମାତ୍ରାରେ ଆଏସି। ଦେଖୁନ୍, ଇ ଯେନ୍ ପିଟ୍ରାକୋଲୋରଟା ଅଛେ, ଇଟା ହଉଛେ ଗୁଟେ ଟେକ୍ନିକାଲଟେ। ଆଉ ଇ ଟେକ୍ନିକାଲକେ ବହୁତ କମ୍ପାନୀ ବାଲେ ବନଉଛନ୍। ତମକୁ ମାନକୁ କେତେବେଲେ ବି କେନ୍ କମ୍ପାନୀର ପଛେ ଭାଗବାର ଦରକାର ନାଇନ। ତମକୁ ମାନକୁ କେନ୍ ପଛେ ଭାଗବାର ଅଛେ, କେନ୍ କମ୍ପାନୀର ପିଟ୍ରାକୋଲୋର କମ୍ ପଇସାରେ ଭଲ୍ ରିଜଲ୍ଟ ଦଉଛେ, ସେ ଜିନିଷକେ ଦେଖବାର ଅଛେ। ଯଦି ଆପଣମାନେ ବ୍ରାଣ୍ଡର ପଛେ ଯଦି ଭାଗବେ ବଏଲେ କେଁ କରବେ, ବ୍ରାଣ୍ଡ ମାନେ ଜହ ଜହ ପଇସା ନେସନ୍। ହେଲେ ଆପଣମାନେ ଏନ୍ତା ଗୁଟେ ବ୍ରାଣ୍ଡଟେ ନୁରବେ, ଏନ୍ତା ଗୁଟେ କମ୍ପାନୀଟେ ନୁରବେ, ଯେନ୍ କମ୍ପାନୀ କି ପିଟ୍ରାକୋଲୋରକେ କମ୍ ପଇସାରେ ଦଉଥିବା ଆଉ ତାର୍ ରିଜଲ୍ଟଟା ଭଲ୍ ଥିବା, ଏନ୍ତା ଗୁଟେ ଆପଣମାନଙ୍କୁ କମ୍ପାନୀଟେ ନୁରବାର ଅଛି। ଆଉ ସେଟା ଯଦି ନୁରି ପାରଲେ ବଏଲେ ବହୁତ କମ୍ ପଇସାରେ ଆପଣମାନେ ଲଟାକେ ସାଫ୍ କରିପାରବେ ଆଉ ବହୁତ କମ୍ ପଇସାରେ ଆପଣମାନେ ପିଟ୍ରାକୋଲୋରକେ ପେଇ ପାରବେ। ଇଟା ହଉଛେ ହ୍ୟାକ୍। ଇ ଜିନିଷ୍ ବହୁତ କମ୍ ଚାଷୀ ଜାନିଛନ୍, ତ ସେଥିର୍ଲାଗି ମୁଇଁ ଆଜ୍ ଆପଣମାନଙ୍କୁ ଇ ଜିନିଷଟା ମୁଇଁ କହୁଛେ। ଇ ଜିନିଷ୍ କିହେ କାହାକେ ନି କହନ୍। ବହୁତେ ଦୁକାନୀ ମାନଙ୍କର ଠାନ୍କେ ବି ଯିବ ବଏଲେ ସେମାନେ ମାନେ କହେବେ ଯେ ଇ କମ୍ପାନୀର ଭଲ୍ ରିଜଲ୍ଟ ଦେସି, ସେ କମ୍ପାନୀର ଦେସି ବଲବେ। ହେଲେ ଆକ୍ଚୁଆଲି କେନ୍ କମ୍ପାନୀର କମ୍ ପଇସାରେ ଭଲ୍ ରିଜଲ୍ଟ ଦଉଛେ, ସେ ଜିନିଷଟା ଆପଣମାନଙ୍କୁ ନୁରବାର ଅଛି। ସବୁ ସେଟାରେ ଦେଖୁନ୍, ଅଲଗା ଅଲଗା କମ୍ପାନୀର ଅଲଗା ଅଲଗା ହିସାବେ ତାର୍ ରିଜଲ୍ଟଟା ଦେସି। ତ ଇ ଜିନିଷଟା ଆପଣମାନଙ୍କୁ ଜାନବାର ନିହାତି ଜରୁରୀ ଏ। ତାରପରେ ଆମେ ଜାନିନୁ ଇ ପିଟ୍ରାକୋଲୋର ଅଛି, ଇ ପିଟ୍ରାକୋଲୋର କେନ୍ କେନ୍ ଲଟାକେ କଣ୍ଟ୍ରୋଲ କରସି ଯେ। ଦେଖୁନ୍, ଯେତ୍କି ବି ଘାସ ବାଲା ଲଟା ଅଛି, ସବୁ ଘାସ ବାଲା ଲଟାକେ କଣ୍ଟ୍ରୋଲ କରସି ପିଟ୍ରାକୋଲୋର। ତାରପରେ ହେଲା ଗନ୍ଧା ଟାଇପ୍‌ର ଲଟା ମାନେ ଆଏସନ୍। ଏନ୍ତା ବହୁତଟେ ଗନ୍ଧା ଟାଇପ୍‌ର ଲଟା ଅଛି ଯେ ସେ ଲଟା ମାନକୁ ବି ଆଙ୍କରି ନି ଦିଏ ପିଟ୍ରାକୋଲୋର। ଆଉ ତିନରେ ଦେଖୁନ୍, ଡାଲ ପତର ବାଲା, ଡାଲ ପତର ବାଲା ବି ଏନ୍ତା ବହୁତଟେ ଲଟା ମାନେ ପାଲେସି, ସେ ଲଟା ମାନକୁ ବି ପିଟ୍ରାକୋଲୋରଟା ଆସି ନି ଦିଏ। ଆଉ କିଛି ମାତ୍ରାରେ ଲାଷ୍ଟ ଟାଇମ୍‌କେ ତାରପରେ ପିଟ୍ରାକୋଲୋର ଦେଇ ସାରବେ। ସବୁ ଲଟା ଏନ୍ତା ନାଇଁ ସେ ପିଟ୍ରାକୋଲୋର ଦେଇଦେବା ଲଟା ବିଲକୁଲ ନି ପାଲେ, ପାଲିବା, ବହୁତ କମ୍ ମାତ୍ରାରେ ପାଲିବା। ତାରପରେ ଆପଣମାନଙ୍କୁ କେନ୍ କେନ୍ ଲଟା ପାଲିଛି ଆପଣମାନେ ଦେଖବେ, ଧ୍ୟାନ କରବେ। ଆଉ ଧ୍ୟାନ କରି କରି ଆପଣମାନଙ୍କୁ ହେନ୍ତା ଲଟା ମରା ଗୁଟେ ସିଲେକ୍ସନ୍ କରବାର୍ ଲାଗି ପଡ଼ବା। ଯେତେବେଲେ ଲଟା ଦୁଇ ପତରନୁ ତିନି ପତର ହେଇଥିବା, ସେ ସମୟକେ ତାରପରେ ଆପଣମାନେ ସେ ଲଟା ମରାକେ ସ୍ପ୍ରେ କରିଦେବେ ବେଲେ ବହୁତ କମ୍ ପଇସାରେ ସେ ଲଟାର ଯେନ୍ ସମସ୍ୟା ଅଛି, ସେ ଲଟାଟା ଆରାମସେ କଣ୍ଟ୍ରୋଲ ହେଇଯିବା। ଦେଖୁନ୍, ଇ ଯେନ୍ ପିଟ୍ରାକୋଲୋର ଆପଣମାନେ ଯଦି ପ୍ରୟୋଗ କରୁଛନ୍ ବଏଲେ, ଇତାକେ ପ୍ରୟୋଗ କରବାର୍ ଠିକ୍ ସମୟଟା କେନ୍ଟା? ଦେଖୁନ୍, ପିଟ୍ରାକୋଲୋର, ଦେଖୁନ୍, ଆପଣମାନେ କେନ୍ ସମୟକେ ପ୍ରୟୋଗ କରବେ। ଦିନେ ରୁଇଛନ୍, ରୁଇ ସାରଲା ପରେ 2 ଦିନନୁ 3 ଦିନ ଭିତରେ ଆପଣମାନଙ୍କୁ ପିଟ୍ରାକୋଲୋରକେ ପ୍ରୟୋଗ କରବାର୍‌କେ ପଡ଼ବା। ଆଉ ସେ ଜାଗାରେ ଆପଣମାନେ କାଁ କରବେ, ପାଏନ୍ ଫେର୍ ଆପଣମାନଙ୍କର ଥିବା 2 ଇଞ୍ଚନୁ 3 ଇଞ୍ଚ। ଆଉ ଆପଣମାନେ କାଁ କରବେ, ତାରପରେ ଆପଣମାନେ ବହୁତଟେ ଚାଷୀମାନେ ଥିସନ୍ ଯେ କାଁ କରସନ୍, ପିଟ୍ରାକୋଲୋରକେ ଭରି ଦେବେ ବୁତଲ ଥିନ୍, ଯେନ୍ 1 ଏକରରେ ଯେତ୍କି ବି ତାର ଡୋଜ୍ ଲାଗୁ, ସେତ୍କିକେ ଭରି ଦେବେ ଆଉ ପାଏନ୍ ଭରି ଦେବେ, ଆର୍ ସେଦିନ ଫୁଡୁଟେ କରି କରି ଏନ୍ତା ଚାଲି ଚାଲି ଏନ୍ତା, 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 ଏନ୍ତା। ବହୁତଟେ ଚାଷୀମାନେ ହେନ୍ତା ହିସାବେ ବି ଦେସନ୍, କେତେଟା ଚାଷୀ ଅଛନ୍ ଯେ ସ୍ପ୍ରେ କରି କରି ବି ଦେସନ୍। ଆପଣମାନେ ନିଜେ ଯେନ୍ତା ହିସାବେ ଚାହେବେ, ହେନ୍ତା ହିସାବେ ଆପଣମାନେ ଇ ପିଟ୍ରାକୋଲୋରକେ ଆପଣମାନେ ଦେଇପାରବେ। ପିଟ୍ରାକୋଲୋରଟା କାମ୍ କେନ୍ତା କରି କରସି? ଯେତେବେଲେ ଆପଣମାନେ ପିଟ୍ରାକୋଲୋର ଦଉଛନ୍, ପିଟ୍ରାକୋଲୋର ଯଦି ଆପଣମାନେ ଦେଲେ, ଦେଇଦେଲେ କାଁ ହେସି, ଆମର୍ ମାଟିରେ ଯେନ୍ ପାଏନ୍ ଥିବା, ପାଏନ୍ଟା 2 ଇଞ୍ଚ ନୁ 3 ଇଞ୍ଚ ଆପଣମାନେ ବାନ୍ଧିକରି ରଖ୍ବେ, ତ ସେ ଜାଗାରେ କାଁ ହେସି, ଗୁଟେ ଲେୟାରଟେ ବନିଦେସି। ଆଉ ଯେନ୍ ତଲେ ଯେନ୍ ଲଟାର ତାର୍ ମଞ୍ଜିଟା ଯେନ୍ ଥିସି, ସେ ମଞ୍ଜିଟା ଯେତେବେଲେ ଆଙ୍କିର୍ସି, ଆଙ୍କିର୍ଲା ଟାଇମ୍କେ କାଁ ହେସି, ଲଟାର ସେଲ୍ ଡିଭିଜନ୍ କରବାରଟା ବନ୍ଦ କରିଦେସି। ଆଉ ଲଟା ଯଦି ସେଲ୍ ଡିଭିଜନ୍ ନି ଯଦି କରିପାରଲା ବୋଲେ ଲଟା ସେ ଜାଗାରେ କିନି ଆଉ ସେ ଜାଗାରେ ଆଉ ନି ବାଞ୍ଚେନ, ସେ ଜାଗାରେ ମରିଯାଏସି, ସେ ଜାଗାରେ ଖତମ୍ ହେଇଯାଏସି, ଆଉ ଲଟା ଆଗକେ ସେଥିର୍ ଲାଗି ପାଆଁଲି ନି ପାରେନ। ଆପଣ ଯଦି ପିଟ୍ରାକୋଲୋର ଯଦି ପ୍ରୟୋଗ କରିଛନ୍ ବୋଲେ ଆପଣମାନଙ୍କୁ କେତେଟା ଜିନିଷ୍କେ ଧ୍ୟାନ ଦେବାର ନିହାତି ଜରୁରୀ। ଦେଖୁନ୍, ମୁଇଁ ଆପଣମାନଙ୍କୁ ଚାରିଟା ମୁଇଁ ଜିନିଷ୍ କହେମି, ସେ ଚାରିଟା ଜିନିଷ୍କେ ଆପଣମାନଙ୍କୁ ଧ୍ୟାନ ଦେବାର ନିହାତି ଜରୁରୀ। ଦେଖୁନ୍, ପହେଲା ଆପଣମାନେ କାଁ କରବେ, ଶୁଖା ମାଟିରେ ଆପଣମାନେ କେତେବେଲେ ବି ପିଟ୍ରାକୋଲୋରକେ ପ୍ରୟୋଗ ନି କରବେ। ଇଟା ଯଦି ଶୁଖା ମାଟିରେ ଯଦି ପ୍ରୟୋଗ କରୁଛନ୍ ବୋଇଲେ ଭଲ୍ ହିସାବେ କାମ୍ ନି କରେ। କାଏଁଥିର୍ ଲାଗି ବୋଇଲେ ଇଟାକେ କିନି ଯଦି ଶୁଖା ମାଟିରେ ପ୍ରୟୋଗ କରୁଛନ୍, ତାର୍ ଲେୟାରଟା ଯେନ୍ ବନସି, ସେ ଲେୟାର ଯେନ୍ ବନସି, ଲେୟାର ବନବାର୍ ଲାଗି ହାଲକା ଫୁଲକା ପାଏନ୍ର ବି ଦରକାର ଥିସି। ମୁଇଁ ଆପଣଙ୍କୁ ଆଗରୁ କହିଥିଲି ଯେ 2 ନୁ ନେଇକରି 3 cm ତକ୍ ପାଏନ୍ର ଦରକାର। ତ ସେଥିର୍ ଲାଗି ଇଟା କାମ୍ କରି ନି ପାରେ ଯଦି ଶୁଖା ମାଟିରେ ଦେବେ ବୋଇଲେ ଇ ଜିନିଷଟା ହେସି। ଆଉ ତାରପରେ ଦେଖୁନ୍, ଆପଣମାନେ ଯଦି ପିଟ୍ରାକୋଲୋରକେ ଆପଣମାନେ ଦେଇଛନ୍, ପିଟ୍ରାକୋଲୋର ଦେଇଛନ୍, ଦେଇ ସାରିଲା ପରେ ଆପଣମାନେ କେତେଟା ଯଦି ପାଏନ୍ ଯଦି କାଟିଦେବେ ବୋଇଲେ ଇ ଜାଗାରେ ବି ଭଲ୍ ହିସାବେ କାମ୍ କରି ନି ପାରେ। ଆଉ ତାରପରେ 3 ନମ୍ବରରେ ଦେଖ, ଡୋଜ୍ ଦେଖ, ଡୋଜ୍କେ ଜହ କରିଦେବେ କି କମ୍ କରିଦେବେ, ଠିକ୍ ଡୋଜ୍ ମିଶେଇ କରି ଆପଣମାନଙ୍କୁ ପିଟ୍ରାକୋଲୋରଟା ଦେବାର ନିହାତି ଜରୁରୀ ହେ। ପିଟ୍ରାକୋଲୋରକେ ଦଉଛନ୍ ବୋଇଲେ ଇତାର କେତେଟା ଫାଇଦା ଅଛେ, ଆମେ ଇ ଜିନିଷଟା ଜାନିନୁ। ଦେଖୁନ୍, ପହଲା ଯଦି ଆପଣମାନେ ଇ ପିଟ୍ରାକୋଲୋରକେ ଦେଇଛନ୍ ଯେ ଷ୍ଟାର୍ଟିଂ ଟାଇମ୍ ଯେ ଲଟାଟା ପାଆଁଲିସି, ସେ ଲଟାଟା ପାଆଁଲି ନି ପାରେ, 1 ନମ୍ବର ଫାଇଦା। ଆଉ 2 ନମ୍ବର ଫାଇଦା ଦେଖ, ଲଟା ଯଦି ଠିକ୍ ହିସାବେ ଯଦି ପାଆଁଲି ନି ପାରଲା ବୋଇଲେ, ଇ ଜାଗାରେ ଆପଣଙ୍କର ଧାନ ଗଛଟା ଠିକ୍ ହିସାବେ ବଢ଼ବା। ଆଉ ଧାନ ଗଛ ଠିକ୍ ହିସାବେ ଯଦି ବଢ଼ଲା ବୋଇଲେ, ଆପଣମାନଙ୍କର ଉତ୍ପାଦନଟା ବି ଠିକ୍ ହିସାବେ ହେଇପାରବା। କାଏଁସି ଧାନ ଗଛ ଠିକ୍ ହିସାବେ ଯଦି ବଢ଼ି ନି ପାରଲା ବୋଇଲେ, ଇ ଜାଗାରେ କାଏଁସି ଆଉ ଲଟା ଜହ ହେଇଗଲା ବୋଇଲେ, ଲଟା ଆଉ ଧାନ ଦୁହିଥିରୁ ଶକ୍ତିଶାଳୀ କିଏ? ଲଟା ଏ। ଲଟା ଜଲ୍ଦି ଜହ ଜହ ବଢ଼ିଯିବା, ଆଉ ସବୁ ନ୍ୟୁଟ୍ରିସନ୍ ଯେତ୍କି ବି ଆପଣମାନେ ସାର୍ ଖତ୍ ଦେଇଥନ୍, ସେ ଜିନିଷ୍କେ କାଏଁ ହେସି, ଲଟାମାନେ ନେଇଯାଏସନ୍। ତ ସେଥିର୍ ଲାଗି ଆପଣମାନଙ୍କୁ ଲଟାକେ କଣ୍ଟ୍ରୋଲ କରବା ନିହାତି ଜରୁରୀ ଏ। ତ ଆଜିର ଆମର ଇ ଭିଡ଼ିଓଟା ଏତ୍କି ଥିଲା। ଇ ଭିଡ଼ିଓରେ ମୁଇଁ ଆଜ୍ ଆପଣମାନଙ୍କୁ ପିଟ୍ରାକୋଲୋର ବାବଦରେ କହିଲି। ଆଉ ଗୁଟେ ଜିନିଷଟେ ମୁଇଁ ଟିକେ ଭୁଲି ଯାଇଥିଲି। ଦେଖୁନ୍, ପିଟ୍ରାକୋଲୋର ଯେନ୍ ହେସି, 37%ରେ ବି ହେସି ଆଉ 50%ରେ ବି ହେସି। ମୋର୍ ଜାନବାର ହିସାବେ ଇ ଦୁଇଟା ଥିସି, ଆଉ ଦୁଇଥିର ଡୋଜ୍ ମାନେ ଟିକେ ଇଆଡ଼୍ ସିଆଡ଼୍ ରହେସି। ଆପଣମାନେ ଯେନ୍ ଜାଗାନୁ ବି ଇ ପିଟ୍ରାକୋଲୋରକେ ଘିନୁଛନ୍ ବୋଇଲେ ସବୁବେଲେ ଆପଣମାନେ କାଁ କରବେ, ଦୁକାନିନୁ ଡୋଜ୍ ଆପଣମାନେ ପଚରାବେ ଯେ କେତେ ଡୋଜ୍ରେ ଆମେ ଇତାକେ ପ୍ରୟୋଗ କରମୁ ବୋଲି ଆପଣମାନେ ପଚରାବେ। କାଏଁ ହେସି, ଅଲଗା ଅଲଗା ଏରିଆରେ ଲଟା ମରା ମାନଙ୍କର ଡୋଜ୍ ମାନେ ସବୁବେଲେ ଅଲଗା ଅଲଗା ଥିସି। ତ ସେଥିର୍ ଲାଗି ଇ ଜିନିଷଟା ଆପଣମାନେ ଧ୍ୟାନ ରଖିଥିବେ। ତ ଆଜିର ଆମର ଇ ଭିଡ଼ିଓଟା ଏତ୍କି ଥିଲା। ଇ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ଆପଣମାନେ କମେଣ୍ଟ କରୁନ୍। ଆଉ ପିଟ୍ରାକୋଲୋର ଆପଣମାନେ ପ୍ରୟୋଗ କରସନ୍ କି ନି କରୁନ୍, ଜରୁର କମେଣ୍ଟରେ ବତଉନ୍। ରହେଲି, ଜୁହାର।